250। 250। ବାପରେ, ମସ୍ତ ଲାଗୁଛେ ଥାନ କପଡ଼ା। ଆଜ୍ଞା, ଇ ଗୁଟା ଥାନ 250 କି ମିଟର? ମିଟର 250। ଦେଖୁନ୍, ଇ କଲେକ୍ସନ 1800 ରେଞ୍ଜରେ ଆସବା। ଦେଖୁନ୍, 1800। ଇଟା ବି 1800 ରେଞ୍ଜରେ ଆସବା। ଦେଖୁନ୍, ଗ୍ରୁପ ଲାଗି ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଗ୍ରୁପ ଲାଗି ଆଜ୍ଞା କନେ ଆଭେଲେବଲ ଅଛେ। ଆପଣମାନେ ଯଦି ଅର୍ଡର କରବେ ତ ସାଙ୍ଗେ ସାଙ୍ଗେ ଆପଣମାନଙ୍କୁ 2-4 ଦିନ ଭିତରେ ମିଲିଯିବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଦେଖି ପାରୁଛନ୍। ସେ ପୁରା ଅରିଜିନାଲ ନାଇଁ, ବେବି ପିଙ୍କ ଆଉ ରାନୀ ପିଙ୍କ। ଦେଖୁନ୍, ୱାର୍କ ରହୁଛେ ଆଜ୍ଞା। ଦେଖୁନ୍, କିଛି ନା ହେଲେ ବି ଇ ଭିତରୁ 150ରୁ 200 ପିସ୍ ଶାଢ଼ୀ ବାହାରିବା ବାଗିର ଲାଗୁଛେ। ଆରେ ବାପରେ, ଦେଖୁନ୍, ଇଟା କେନ୍ତା କଲେକ୍ସନ, କେନ୍ କମ୍ପାନୀର? ଉଜାଲା ର ଏ। ଦେଖୁନ୍, ପେଟି ଭିତରୁ କଲେକ୍ସନ ବାହାରୁଛେ, ଇଟା ମାନେ ଛଅ ଧଡ଼ି ବାଲା କଲେକ୍ସନ ଏ। ଶାଢ଼ୀ ଦେଖବାକେ ତ ପୁରା 8000, 10,000 ଲେଖେ ଲାଗୁଛେ। ଆର ଶାଢ଼ୀ ଆପଣମାନେ ଦେଖବେ, ଦେଖୁନ୍, ପୁରା ଏନ୍ତେ ହିଁ ରହବା। ସେଥି ଆପଣମାନଙ୍କୁ ବ୍ଲାଉଜ ପିସ୍ ଦେଖୁନ୍ ମିଲବା, 80 ସିମ୍ ର ଡବଲ ଧଡ଼ି ବାଲା ନାଇଁ କେଁ? ଆର ଦେଖୁନ୍, 10ଟା ଡିଜାଇନ ବାହାରବା ଆଜ୍ଞା। ପୁରା 10ଟା ଡିଜାଇନ। ପୁରା 10ଟା। ଆରେ ବାପ ରେ ବାପ, ଦେଖୁନ୍, ବହୁତ ସାରା କଲେକ୍ସନ ଆସିଛେ ପୁରା ବସ୍ତାର ବାଟେ। ଏଇଟା ବି ତାର ମାନେ ଅନଲାଇନ ଦିଆଯିବା। ଅନଲାଇନ ଦିଆଯିବା। ହଁ। ଦାମ କେତେ ରଖିଛନ୍? ଦାମ ଏଇଟା 600। ଆଚ୍ଛା। ଶିପିଂ 60 ଟଙ୍କା ଲାଗବା। 60 ଟଙ୍କା ଲାଗବା। ଆଚ୍ଛା, ଦେଖୁନ୍, ଭେରାଇଟି ମାନେ ସବୁ ଦେଖୁନ୍, କଲେକ୍ସନ ମାନେ ସବୁ ଦେଖୁନ୍, ସବୁ ଆପଣମାନେ 600 ଟଙ୍କାରେ ପାଇବେ, ପ୍ଲସ୍ ଶିପିଂ ଚାର୍ଜେସ ଲାଗବା 60 ଟଙ୍କା। ଦେଖୁନ୍ ଭେରାଇଟି ମାନେ, ଇ ସବୁ ଅନଲାଇନ ଦ୍ୱାରା ପାଇପାରବେ ଆର ଘରକେ ଆସଲେ ପାଇପାରବେ। ତ ଆଜ୍ଞା, ଆଜି ଭିଡିଓରେ ଆମକୁ କେନ୍ତା କଲେକ୍ସନ ଦେଖାବେ? ଆଜି ପୁରା ଲେଟେଷ୍ଟ ଲେଟେଷ୍ଟ ଡିଜାଇନ ଦେଖାବା ପୁରା। ଆଉ କେତେରୁ କେତେ ଭିତରେ ଆସବା? ଆଜି 2000 ନୁ ଦେଖାମା, ଯେନ୍ତା 1800 ନୁ ଦେଖାମା। ତ ଆସୁନ୍, ଭିଡିଓକେ ଷ୍ଟାର୍ଟ କରମା। ଆଜ୍ଞା, ଜୁହାର। ଜୁହାର ଆଜ୍ଞା। ବେଲେ ଭିଡିଓକେ ଷ୍ଟାର୍ଟ କରମା। ଷ୍ଟାର୍ଟ କରମା। ଚାଲୁନ୍ ଆଜ୍ଞା, ଷ୍ଟାର୍ଟ କେନୁ କରବେ? ଏଇଟା ଦେଖୁନ୍, ଆମର ଗ୍ରୁପ ପାର୍ଟି ମାନେ ଯେନ୍ତା କହିଥିଲେ। ହଁ, ଇଏ ଗ୍ରୁପ ଲାଗି ବହୁତ ମେସେଜ କରୁଛନ୍, ଏସଏଚଜି ଲାଗି। ଆଉ 2000, 2200 ରେ। ହଁ, ଏଇଟା ନାଇଁ, ଏଇଟା 2500। ଏଇଟା 2500। ଯେନ୍ଟା ତାଙ୍କୁ ଅଲରେଡି ପୁରା ହେଇଯାଇଛେ। ଆଚ୍ଛା, ଏଇଟା ବୁକ୍ ହେଇ ସାରିଛେ। ହଁ, ତାଙ୍କର ଲାଗି ଏଇଟା 11 ପିସ୍ ଥିଲା। ଆଚ୍ଛା। ଏଇଟା 11 ପିସ୍ ହେଇଯାଇଛି। ଆଚ୍ଛା, 2500 ରେଞ୍ଜ ରଖିଛନ୍। 2500। ଠିକ୍। ଆଉ ଗୋଟେ କାଲ୍ ହେଇଥିଲା, ହଁ। ଗ୍ରୁପ କାଲ୍ ଅର୍ଡର ଦେଇଥିଲେ। ଆଚ୍ଛା, ଏଇଟା ବି ଗ୍ରୁପ ଲାଗି? ହଁ, କାଲ୍ ଅର୍ଡର ଦେଇଥିଲେ। ଆଚ୍ଛା। ଆଉ ଆଜି ଡିମାଣ୍ଡ ପୁରା। ଏତ୍କି ଜଲଦି? ହଁ, 2 ଦିନ ଭିତରେ। ଆଜ୍ଞା, ଗୁଟେ କଲର, ଗୁଟେ ଡିଜାଇନ ରେ? ଗୁଟେ ଡିଜାଇନ ପୁରା ଏଇଟା 10 ପିସ୍ କହିଥିଲେ। କାଲ୍ ସକାଲେ ମାନେ ପହଞ୍ଚୁଛନ୍। ଆଚ୍ଛା, ତ କେତେ ଆମକୁ ଲଗାବି ଏଇଟା? ଏଇଟା 2600। ଆଚ୍ଛା, ଏଇଟା 2600 ପଡବା। ଏଇଟା 2600, ଏଇଟା ବି ଅଲରେଡି ବୁକ୍ ହେଇଯାଇଛି। ବୁକ୍ ହେଇ ସାରିଛେ। ହଁ, କାଲି ଅର୍ଡର ଥିଲା, ଆଉ ଆଜି ପୁରା ଡିମାଣ୍ଡ ହେଇଛି। ବାକି ଏଇଟା ଆମକୁ ଆଉ ମିଲବା କି କେନ୍ତା? ହଁ, ମିଲବା। ମିଲିଯିବା। ଠିକ୍। ଦେଖୁନ୍, ଆଉ କମ୍ ଦାମ ବାଲା କଲେକ୍ସନ ଦେଖୁନ୍। ଇଟା ଦେଖୁନ୍, ଇ ଶାଢ଼ୀ ତ ବହୁତ ଜୋରସୋର ଚାଲୁଛେ, ଆଉ ପୁରା କମ୍ ଦାମରେ ଆପଣଙ୍କୁ ପାଇବେ। 1800। 1800 ଟଙ୍କା, ଠିକ୍। 1800 ଟଙ୍କା ରହୁଛେ। ନେକ୍ସଟ ଦେଖୁନ୍, ଆର ଗୁଟେ କଲେକ୍ସନ। ତାର କଲର। କଲର ବାଲା ନାଇଁ? ଦେଖୁନ୍, କେନ୍ତା କଲର ବାହାରିବା। ଦେଖୁନ୍। ଆଚ୍ଛା, ଇଟା ବି ପଡବା ଆମକୁ 1800। 1800 ଆଜ୍ଞା। 1800 ଟଙ୍କା। ଇଟାର ବହୁତ କ୍ୱାଲିଟି ଆଉଛେ ଆଜ୍ଞା। ବହୁତ କ୍ୱାଲିଟି ଆସୁଛେ। ଇଟା 1700 ବି ଆଉଛେ। ହଁ। 2000 ବି ଆଉଛେ, 2500 ବି ଆଉଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ତା ହିସାବରେ ଆଉ। ଠିକ୍, ଠିକ୍। ଦେଖୁନ୍, ଆରେ ବାପରେ, ଆଜ୍ଞା କନେ ଅରିଜିନାଲ ପାଟ ଟିସୁ ମାନେ ବି ଅଛେ। ହଁ, ପୁରା। ଦେଖୁନ୍। ସବୁ ଅଛେ। ସବୁ ଅଛେ। ଆର ଇଟା ଦେଖୁନ୍, ଇ କଲେକ୍ସନ। ଇଟା ବି ହେଇ 1800। 1800 ରେ ଆଏବା ନି? 1800। ଦେଖୁନ୍ କଲେକ୍ସନ। ତ ଆଜି ଖାଲି ସାନ ଶାଢ଼ୀ ଦେଖାବେ କି ବଡ଼ ଶାଢ଼ୀ ବି ଦେଖାବେ? ବଡ଼ଟା ବି ଦେଖାବେ ଆଜ୍ଞା। ବଡ଼ଟା ବି ଦେଖାବେ ନି? ବଡ଼ଟା ଦେଖାବେ। ଠିକ୍। ଦେଖୁନ୍, ଇ ଶାଢ଼ୀ ଡିଜାଇନ, ଇଟା ବି ହେଇ 1800 ଆଏବା ବୋଧେ? 1800। ଦେଖୁନ୍ କଲେକ୍ସନ। ତ ଇ ଗୁଟେ ପ୍ୟାଟର୍ନ ରେ 1800 ରେ ବି ଆସୁଛେ, ଆର 2000 ରେ ବି ଆସୁଛେ, 2000 ବି ଆସୁଛେ। 2500 ରେ ବି ଆସୁଛେ। 2500 ରେ ବି ଆସୁଛେ। ଅନେକ ଅନେକ ରେଟ ରେ ଆସୁଛେ ଇ ଶାଢ଼ୀ ମାନେ। ନେକ୍ସଟ, ଆଉ କେନ୍ ଭେରାଇଟି ବାହାରିବା ଦେଖମା। ଇଟା ଯେନ୍ ଗ୍ରୁପ ବାଲେ ଯେନ୍ ନାଇଁ କହିଥିଲେ, ହଁ। ସେଟା ତ ଅଲରେଡି ହେଇଛେ, ହଁ। ଏକ୍ସଟ୍ରା ଅଛେ, ଯେ ବି ଗ୍ରୁପ ଲାଗି କହବା, ହଁ। ତାର ଲାଗି ବି ହେଇପାରବା। ଦେଖୁନ୍, ଗ୍ରୁପ ଲାଗି ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଗ୍ରୁପ ଲାଗି ଆଜ୍ଞା କନେ ଆଭେଲେବଲ ଅଛେ, ଆପଣମାନେ ଯଦି ଅର୍ଡର କରବେ ତ ସାଙ୍ଗେ ସାଙ୍ଗେ ଆପଣମାନଙ୍କୁ 2-4 ଦିନ ଭିତରେ ମିଲିଯିବା। ଦେଖୁନ୍, ଇ ସବୁ ଭେରାଇଟି ମାନେ ଗ୍ରୁପ ଲାଗି ହେଇପାରବା। 2500। ଠିକ୍, 2500। ଆର ଗୁଟେ ଇ ଡିଜାଇନ ଦେଖୁନ୍। ଏଇଟା ଗୋଟେ ଲେଟେଷ୍ଟ ଡିଜାଇନ। Latest design. ପୁରା ବହୁତ ଚାଲୁଛି। ଆରେ ବାହ, ଦେଖୁନ୍, ସିଙ୍ଗଲ ଧଡ଼ି ପଡ଼ିଛେ। ଆର ଇଟା କେତେ ତକ ଆସିଯିବା? ଏଇଟା ହିଁ 2500 ଆଜ୍ଞା। 2500। ଦେଖୁନ୍ କଲେକ୍ସନ। ଆର୍ ଆପଣମାନେ ଆସୁନ୍, ଆଜ୍ଞା କନେ ଆପଣମାନଙ୍କୁ 700 ରୁ ଉପର ତକ ଯାହା ରେଞ୍ଜ ରେ ଦରକାର, ସବୁ କିଛି ମିଲିଯିବା। ଦେଖୁନ୍। ଚାର୍ ଚାର୍ ପିସ୍ କହିଲେ ବି ଚାର୍ ଚାର୍ ପିସ୍ ବି ମିଲବା। ଚାର୍ ଚାର୍ ପିସ୍ କହିଲେ ଚାର୍ ଚାର୍ ପିସ୍ ବି ମିଲବା। ଦେଖୁନ୍। ଆଚ୍ଛା, ତ ଆଉ ଏନ୍ତି ଦେଖମା କେନ୍ତା ଭେରାଇଟି ମାନେ ବାହାରିବା। ଏଇଟା ଗୋଟେ ନୂଆ ମଡେଲ। ନୂଆ ଡିଜାଇନ। ହଁ। ଦେଖୁନ୍, ନୂଆ କଲେକ୍ସନ। ମୋର୍ ପାଖେ କେବେ ମୁଁ ଜାନି। ଏଟା ନୂଆ ଆସିଛେ ପୁରା। ଏଟା ନୂଆ ହେ। ହଁ। ଠିକ୍, କାମ ଆମେ ଦେଖିଦେମା। ଆଉ କେତେ ପଡ଼ବା ଯେ ଆମେ ଜାନମା। 2600 ପଡ଼ବା। 2600 ଟଙ୍କା। ଠିକ୍। ଆର୍ ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ। ତ ଦେଖୁନ୍, ଯେନ୍ଟା ବି ଗ୍ରୁପ ଲାଗି କରବେ, ହଁ। ସ୍କ୍ରିନଶଟ ମାରିକି ପଠାବେ, ଆମେ ବୁନକର କେ ପଚରାମୁ କେତେ ଦିନ ଲାଗବା, ହଁ। ଡାଇରେକ୍ଟ ଆପଣଙ୍କୁ ବତେଇଦେମୁ। ଆଚ୍ଛା, ଠିକ୍। ଦେଖୁନ୍, ଏଇଟା 2500। 2500। 2500 ଟଙ୍କା। ତ ନୂଆଖାଇ ମାତ୍ର ଆଉ 10 ଦିନ ରହେଲା, ଜଲଦି ଜଲଦି ଆପଣମାନେ ଇ ସବୁ ଘିନିକିରି ନେବାକେ ଚେଷ୍ଟା କରୁନ୍। ଦେଖୁନ୍, ପୁରା ନୂଆ କଲେକ୍ସନ। ଆସିଲେ କି ସରି ଯାସି। ଆସିଲେ କି ସରି ଯାଉଛି। ହଁ, ଏଇଟା ସରି ଯାସି। ତ ଆଜ୍ଞା, ଏଇଟା ଛଅ ପିସ୍ ଆଜ୍ଞା ଆସିଥିଲା। ହଁ। ସକାଲେ ବହୁତ ଭିଡ ଥିଲା। ଆଚ୍ଛା। ସେଥିପାଇଁ ସରିଗଲା ନା, ପାଞ୍ଚ ପିସ୍ ସରିଗଲା। ଆଚ୍ଛା, ପାଞ୍ଚ ପିସ୍ ସରିଗଲା ନ? ସରିଗଲା। ଆଚ୍ଛା, ତ ଏଇଟା ଆମକୁ ଫାଇନାଲ ପଡ଼ିଯିବା? 2600। 2600 ଟଙ୍କା। ନେକ୍ସଟ ଦେଖୁନ୍, ମସ୍ତ କଲେକ୍ସନ ହେଇଛେ। ଆଚ୍ଛା, ଇତାର ବି ଦାମ ଆମେ ଜାନମା। ଏଇଟା ବି 2600। 2600 ଟଙ୍କା। କଲେକ୍ସନ ପୁରା ଭଲ ଭାବେ ଆପଣମାନେ ଦେଖୁନ୍। ନେକ୍ସଟ ଦେଖୁନ୍, ସବୁ ଯୁଡ଼ି ଯୁଡ଼ି ଆସବା ବିହା ଗୁରା ଲାଗି ବି। ମାନେ ଆପଣ ଗୁଟେ ଗୁଟେ ଦେଖଉଛନ୍ ଇଟା? ହଁ, ଗୁଟେ ଗୁଟେ ଦେଖଉଛେ। ଆଚ୍ଛା। ତାର ବାଦେ ଯୁଡ଼ି ଯୁଡ଼ି କହେଲେ ବି ହେବା, ଚାର୍ ଚାର୍ ପିସ୍ କହେଲେ ବି ହେବା। ହେବା, ଠିକ୍। ଆଜ୍ଞା, ଇଟା ତ ପୁରାପୁରି ନୂଆ କଲେକ୍ସନ ଇଟା। ପୁରା ନୂଆ ହେ। ଦେଖୁନ୍, କମ୍ ଦାମରେ ଭେରାଇଟି ଦେଖୁନ୍, ଭେରାଇଟି ଦେଖୁନ୍, ମାତ୍ର 2600 ଟଙ୍କା। ଦେଖିପାରୁଛନ୍? ଯୁଡ଼ି କହେଲେ ବି ହେବା। ହେବା ନାଇଁ? ହଁ। ଦେଖୁନ୍, କେତେ ସୁନ୍ଦର ଡିଜାଇନ ହେଇଛେ, ଦେଖିପାରୁଛନ୍, କଲସ ଡିଜାଇନ ହେଇଛେ। ଆର୍ ଦେଖୁନ୍, ଇଟା ଗୁଟେ ମସ୍ତ ଲାଇଟ୍ କଲର କଲେକ୍ସନଟେ ଦେଖଉଛନ୍। ଇତାର ଡିଜାଇନ ଦେଖମା ଆଉ ଦାମ ଜାନମା। ପହିଲା ଡିଜାଇନ ଆପଣମାନେ ଦେଖୁନ୍। ତ ଇ ସବୁ ଲିମିଟେଡ ଟାଇମ ଲାଗି ହେ। ବହୁତ ଜଣ କଲା ମୁହଁକେ ପସନ୍ଦ ନାଇଁ କରନ୍। ଆଜ୍ଞା। ସେଟା ଲାଗି ଗ୍ରୀନ ମୁହଁ କରିଛୁ ଏଥର। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା ଖାସ୍ ବୁନେଇ ବୋଲଛନ୍? ଖାସ୍ ବୁନେଇ। ଆଚ୍ଛା। ତ ଇଟା କେତେ ତକ ଆସିଯିବା? 2600। ମାତ୍ର 2600 ଟଙ୍କା। ମାନେ ଇଟା ଆଗରୁ କଲା ମୁହଁ ବାଲା ଆସୁଥିଲା? ହଁ, ନାଇଁ, କଲା ମୁହଁ କେତେ ଜଣ ପସନ୍ଦ ନାଇଁ କରନ୍, କାହିଁ ବିହାଘରରେ କେତେ କଲା। ହଁ, ବିହାଘର ସିଜନ ମାନେ ବି ମାନେ ଆସି ବସଲାନ। ହଁ। ଠିକ୍। ଆର୍ ଦେଖମା, କେନ୍ତା ଡିଜାଇନ ମାନେ ବାହାରିବା, ଖାସ୍ କମ୍ ଦାମ ବାଲା ଭେରାଇଟି ଦେଖୁନ୍, କମ୍ ଦାମ ବାଲା ଭେରାଇଟି। ଇହାଦେ ତ ଏନ୍ତା ବଡ଼ ଶାଢ଼ୀ ବେଶୀ ନାଇଁ ଚଲେ। କମ୍ ଦାମଟା। ବେଶୀ ଡିମାଣ୍ଡ ରହୁଛେ ନି କେଁ ସାନ ଶାଢ଼ୀର? ହଁ। ଆଚ୍ଛା, ଇଟା କେତେ ରହେବା? ଇଟା ବି 2600। 2600 ଟଙ୍କା। ଦେଖୁନ୍, ସବୁର ମାନେ ଡବଲ ଡବଲ ପିସ୍ ମିଲବା ଆପଣମାନକୁ। ଦେଖୁନ୍, ଇ ଡିଜାଇନ ପୁରା ଭଲସେ ଦେଖବେ, ଭାୟୋଲେଟ ହ୍ୱାଇଟ୍ ବ୍ଲୁରେ ଅଛେ। ଦେଖୁନ୍, ମୁହଁଟା ଦେଖୁନ୍, ଆର୍ ପୁରା ଦିହିର କାମ ଦେଖୁନ୍। ଇଟା କେତେ ତକ ଆସବା? 2600। ମାତ୍ର 2600 ଟଙ୍କା। ନେକ୍ସଟ ଦେଖୁନ୍। ଆଚ୍ଛା, ଇ ଡିଜାଇନରେ କଲର ଦୁସରା ହେବା? କଲର ଅଲଗା। ଆଚ୍ଛା, ହେଇ 2600 ରହେବା? ହେଇ 2600। ଇଟା ଟିକେ ଡିପ୍ ଲାଇଟ୍ ଅଛେ। ହଁ। ଇଟା ଗ୍ରୀନ ଆଉ ଆଚ୍ଛା, ଆଚ୍ଛା, କଲର ଟିକେ ଇଆଡ଼େ ସିଆଡ଼େ କରିଦେଇଛନ୍, ଦାମ ହେଇ ସମାନ 2600 ରହୁଛେ। ହଁ। ଠିକ୍। ଆର୍ ଦେଖମା କେନ୍ତା ଡିଜାଇନ ବାହାରିବା। ଦେଖୁନ୍। 2500। ମାତ୍ର 2500। 2500। ଦେଖୁନ୍, 2500 ଟଙ୍କା, ପୁରା 2500। ବ୍ଲାକ୍ ମୁହଁ। ହଁ। ଆଚ୍ଛା, ଦେଖୁନ୍, ସୁମତି କଲର ଆଉ ଲାଲ କଲର ହେଇଛି ଶାଢ଼ୀ। ଇଟା 2500। 2500 ଟଙ୍କା। ଆଚ୍ଛା, ଇ ଡିଜାଇନରେ ଆର୍ ଗୁଟେ କଲର। 2500। 2500। ଦେଖୁନ୍, 2500 ରେଞ୍ଜ ରହୁଛେ। ନେକ୍ସଟ ଦେଖମା। 2500। 2500। ଦେଖୁନ୍, 2500, 2500, 2500, 2500 ଟଙ୍କା। ଦେଖୁନ୍, ବ୍ଲାକ୍ ମୁହଁ ରହୁଛେ, ମାତ୍ର 2500ରେ ଆପଣମାନେ ପାଇବେ। ଇଟା ବି ଯୁଡ଼ି ପିସ୍ ମିଲବା ନାଇଁ କେଁ? ହଁ। ଦେଖୁନ୍, ସବୁ ଶାଢ଼ୀର ଯୁଡ଼ି ଯୁଡ଼ି ପିସ୍ ରହୁଛେ। ଆର୍ ଦେଖୁନ୍, କହେଲେ ବି ମିଲବା। ଚାର୍ ଚାରଟା କହେଲେ ମିଲବା। ଗୁଟେ ଗୁଟେ ଚାର୍ ଚାର୍ ଜଣ ଜଣେ ଖୋଜସନ୍ ତ। ହଁ, ହଁ, ହଁ। ବ୍ୟବହାର କରବାର ଲାଗି। ଦେଖୁନ୍, ଇ କଲେକ୍ସନ। 2600। ମାତ୍ର 2600। ତ ଇ ସବୁ ଶାଢ଼ୀର ଆଞ୍ଚଲ ଫଟୋ ଆପଣଙ୍କୁ ମିଲବା। ଆଜ୍ଞାକୁ ଆପଣମାନେ ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ସେତାର ସ୍କ୍ରିନଶଟ ପଠାବେ, ସେତାର ଫୁଲ୍ ଫଟୋ ମିଲିଯିବା। ଆଞ୍ଚଲ ବି ଭଲ୍ ଆସବା। ଦେଖୁନ୍, ଆଞ୍ଚଲଟା ବି ଦେଖୁନ୍। ଆରେ ବାହ, ମସ୍ତ ଲାଇଟ୍ କଲର କଲେକ୍ସନ ଦେଖୁନ୍। ଚନ୍ଦନ କଲର ଟାଇପ ଲାଗୁଛେ। ଡବଲ ଧଡ଼ି, 2800। ହଁ। ଦେଖୁନ୍, ଡବଲ ଧଡ଼ିରେ ୱାର୍କ ହେଇଛେ, ମାତ୍ର 2800 ରେଞ୍ଜ ରହୁଛେ। ଆର୍ ରେଡ୍ ମୁହଁ ହେ। ଆର୍ ଇଟା ଅଛେ ଗ୍ରୀନ। ଗ୍ରୀନ ମୁହଁ। ଦେଖୁନ୍, କଲର ଭେରିଏଣ୍ଟ ମାନେ ଦେଖୁନ୍। ଦେଖୁନ୍, ଡିଜାଇନ ହେଇ ରହୁଛେ, କଲର ଅଲଗ ରହୁଛେ। ଦାମ ରହେବା? 2800, ସେମ୍। 2800 ସମାନ ରହେବା। ଠିକ୍। ତ ଆଜି ଆପଣଙ୍କୁ ଇ ଭିଡିଓରେ ବଡ଼ ଶାଢ଼ୀ ମାନେ ବି ଦେଖା ହେବା। ବଡ଼ ଶାଢ଼ୀ ବି ଦେଖାବା। ଆଉ ପାଟ ବି ଦେଖାବା। ପାଟ ବି ଦେଖାବେ। ପେଚୁଆ ବି ଦେଖାବା। ପେଚୁଆର ବି ଆଣିଛନ୍ ଆଜ୍ଞା? ପେଚୁଆର ବି ଅଛି। ଆରେ ବାହ। ଆର ଥର ପେଚୁଆର ବହୁତ ଡିମାଣ୍ଡ ଥିଲା। ଆଚ୍ଛା। ଆଉ ଭଲ ରେସ୍ପନ୍ସ ବି ଆସିଲା। ରେସ୍ପନ୍ସ ବି ଭଲ ମିଲଲା। ଭଲ ମିଲଲା। ଦେଖୁନ୍, ପେଚୁଆ ଶାଢ଼ୀ ଦେଖୁନ୍, ପୁରା ତଲୁ ଉପର ତକ ଥାକ ମାରିକି ରଖିଛନ୍। ଦେଖୁନ୍, 2600। 2600 ଟଙ୍କାରେ ଆପଣମାନେ ଇ ଶାଢ଼ୀ ପାଇବେ। ଆଉ ଇ ଶାଢ଼ୀର ଯୁଡ଼ି ପିସ୍ ବି ଆଭେଲେବଲ ଅଛେ। ନେକ୍ସଟ ଦେଖୁନ୍, ସବୁ ଶାଢ଼ୀ ଆପଣମାନେ ଯୁଡ଼ି ଯୁଡ଼ି ହିସାବେ ପାଇବେ। ସବୁ ଶାଢ଼ୀ ଦେଖୁନ୍, ଡବଲ ଧଡ଼ିରେ, ସୂତା ଧଡ଼ି, ସୂତା ଧଡ଼ିରେ ଫୁଲ୍ ଡିଜାଇନ ହେଇଛେ। ଦେଖୁନ୍, କେନ୍ତା କାମ ହେଇଛେ। 2600। ମାତ୍ର 2600 ଟଙ୍କା। ନେକ୍ସଟ ଦେଖମା, ଆର୍ କେନ୍ତା ଡିଜାଇନ ବାହାରିବା? ଇଟା 2800। 2800। ଦେଖୁନ୍, ମିଲନ ସପ୍ତାରେ ଘର ଡିଜାଇନ ହେଇଛେ, ଆଉ ସେତାର ଭିତରେ ଟେରାକୋଟା ଡିଜାଇନ। ପୁରା ନ୍ୟୁ କଲେକ୍ସନ ଏକ ସେ ଏକ ଦେଖାମି, 10-15ଟା ଦେଖାମି। 10-15ଟା? ହଁ, ଦେଖାମି। ହଁ। ଏଟା ଖାଲି ଦେଖବେ। ଆଚ୍ଛା। ନ୍ୟୁ କଲେକ୍ସନ ପୁରା ଏକ ସେ ଏକ ଡିଜାଇନ ଅଛେ। ଏନ୍ତା ଅଛେ? ଏନ୍ତା। ତାହେଲେ ଭିଡିଓକେ ପୁରା ଲାଷ୍ଟ ତକ ଦେଖଲେ ଆମେ ଜାନି ପାରମୁ। ହଁ। ଠିକ୍, ଦେଖମା ଆଉ କେନ୍ତା ଭେରାଇଟି ମାନେ ବାହାରିବା। ଦେଖୁନ୍ ଇ ଶାଢ଼ୀକେ ପୁରା ଭଲସେ ଦେଖବେ, ଏତଲକ୍ ଏନ୍ତା କଲେକ୍ସନ କେହେ ନାଇଁ ଦେଖେଇ, ଇଟା ଫାର୍ଷ୍ଟ ଟାଇମ ଦେଖବାକେ ମିଲୁଛେ। 2900। ପୁରା ନୂଆ ଡିଜାଇନ ହେ, 3800। ନାଇଁ, 2900। 2900 ଟଙ୍କା, 2900। ଠିକ୍, ନେକ୍ସଟ ଦେଖୁନ୍ ଆର୍ ଗୁଟେ ଭେରାଇଟି। ଭଲସେ ଆପଣମାନେ ଦେଖବେ, ମଠା କଲରରେ ଧଡ଼ି କାମ ମିଲବା ଆଉ ମୁହଁ କାମ ମିଲବା। ଦେଖୁନ୍, ଆର୍ ପୁରା ଦିହିର ୱାର୍କ ଆପଣମାନେ ଦେଖୁନ୍। ଇଟା 3200। 3200। ଠିକ୍, 3200 ରେଞ୍ଜରେ ଆସୁଛେ। ଯେନ୍ଟା କି ଡିମାଣ୍ଡ ହେସି। Light colour collection. ଏଟା ପୁରା ଡିମାଣ୍ଡ ହେସି। ଆଚ୍ଛା, ଦେଖୁନ୍। ଆରେ ବାହ, ମସ୍ତ ଲାଗୁଛେ ସେ କ୍ରିମ କଲର। କ୍ରିମ। ଆସୁଥିଲା, ସରି ଯାଉଥିଲା, ଭିଡିଓ ଆମେ ବନେଇ ନାଇଁ ପାରୁଥିଲୁ। ଏନ୍ତା ହେ। ହଁ, ହଁ, ଠିକ୍, ଠିକ୍। ଆସୁଥିଲା କି ସରି ଯାଉଥିଲା। ଆସୁଥିଲା, ସରି ଯାଉଥିଲା। ଦେଖୁନ୍। ଦୁଇ ପିସ୍ ଫେର୍ ଆସିଛି। ଆଚ୍ଛା, ଦୁଇ ପିସ୍ ଆସିଛି। ହଁ। ଆଚ୍ଛା, ତ ଜଲଦି ଜଲଦି ଆପଣମାନେ ଅର୍ଡର କରୁନ୍। ଇଟା ଦାମ ନାଇଁ ବତାଲେ ଆଜ୍ଞା? 2600। କମ୍ ଦାମ। 2600 ଟଙ୍କା। ଏଟା ଦୁଇ ପିସ୍ ଆସିଛି, ଏଟା ଦୁଇ ପିସ୍ ଆସିଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଲାଇଟ୍ କଲରର ଭେରାଇଟି ଦେଖୁନ୍। ଲାଇଟ୍ କଲର ଭେରାଇଟି ଦେଖୁନ୍, ହାଫ୍ ହାଫ୍ ହିସାବେ ଡିଜାଇନ ହେଇଛେ। ହଁ। ଆର୍ ଇଟା ବି 2600 ପଡ଼ବା। 2600। ଦେଖୁନ୍, 2600 ରେଞ୍ଜରେ ଆସୁଛେ। ଭିଡିଓ କଲରେ କରିଥିଲୁ ଆମେ। ହଁ। ଗ୍ରାହକ ଜଲଦି ନେଇ ଯାଉଥିଲେ। ନେଇ ଯାଉଥିଲେ, ଘରୁ ଆସିକି ନେଇ ଯାଉଛନ୍, ନାଇଁ କେଁ? ହଁ। ଠିକ୍। ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍, ଆଠ କୁଠି। ଆଚ୍ଛା, ନର୍ମାଲ ବାଲା କି ଧଡ଼ି ସପ୍ତା ବାଲା? ଧଡ଼ି ସପ୍ତା ଆଜ୍ଞା। ଧଡ଼ି ସପ୍ତା। ତ ଇଥର କେତେ ରେଟ୍ ଅଛେ? ହେ, 3800। 3800 ଟଙ୍କା। ଦେଖୁନ୍, ତ ବହୁତ ଜୋରସୋର ଚଲୁଛେ, ମହା ଡିମାଣ୍ଡିଂ କଲେକ୍ସନ ହେ। ଯେ ତାର ମାନେ ଇଟା ତାର ପୁରା ମାନେ ପୁରା ସମ୍ବଲପୁରୀ ପିନ୍ଧଲା ଲେଖେନ୍ ଲାଗବା ଇଟା। ଠିକ୍। ଆର୍ ଦେଖୁନ୍, ଆର୍ ଗୁଟେ କଲରରେ। ହେଇ 3800 ରେ ଆଏବା ନାଇଁ? ହେଇ 3800 ରେ। ଦେଖୁନ୍, ହେଇ 3800 ରେ ଆସବା, ପୁରା ସମ୍ବଲପୁରୀ ପିନ୍ଧଲା ଲେଖେନ୍ ଲାଗବା, ପିଓର ସମ୍ବଲପୁରୀ ଡିଜାଇନ ଉପରେ ଶାଢ଼ୀଟେ ହେଇଛେ। ନେକ୍ସଟ ଦେଖୁନ୍, ଆର୍ ପଦମ ଫୁଲ ବାଲା ସମ୍ବଲପୁରୀ ଶାଢ଼ୀ, ଇଟା ତ 3700, 3800 ନୁ କମ୍ ନାଇଁ ହେବାର। 3800। 3800 ଟଙ୍କା। ଦେଖୁନ୍, 3800 ରହୁଛେ। ଆର୍ ଗୁଟେ ତାର କଲର ଭେରାଇଟି ଦେଖୁନ୍, ଇଟା ବି ଆପଣମାନେ 3800 ରେଞ୍ଜରେ ପାଇବେ। ଦେଖୁନ୍, ବହୁତ ଜୋରସୋର ମାନେ ଇ କଲେକ୍ସନ ଚଲୁଛେ, ମାନେ ଏତ୍କିରେ ଡିମାଣ୍ଡ କହେଲେ ମୁସ୍କିଲ ହେ, ବୁନକର ମାନେ ବୁନିକିରି ଦେଇ ବି ନାଇଁ ପାରବାର। ଦେଖୁନ୍ କଲେକ୍ସନ। ଇଟା ବି ବହୁତ ରେଞ୍ଜ ଚଲୁଛେ, ନୂଆ ବାହାରିଛେ ଇଟା। ଇଟା ନୂଆ ବାହାରିଛେ? ନୂଆ ବାହାରିଛେ। ଆଚ୍ଛା, ଦେଖୁନ୍, ଧଡ଼ି କାମ ଦେଖୁନ୍। ଆର ଥର ଦୁଇ ପିସ୍ ଆଇଥିଲା, ଆଜି ବି ଦୁଇ ପିସ୍ ଆସିଛେ। ଆଜି ବି ଦୁଇ ପିସ୍ ଆସିଛେ। ହଁ। ଆଚ୍ଛା, ଇ 3500। 3500 ଟଙ୍କା, 3500 ରେ ଡବଲ ଧଡ଼ି କଲେକ୍ସନ ଦେଖୁନ୍, ପୁରା 5000, 6000 ଶାଢ଼ୀ ଲେଖେ କାମ ହେଇଛେ। ବମକେଇଟା ଦେଖାମା ଟିକେ। ଆଜ୍ଞା, ବମକେଇ। ହଁ, କମେଣ୍ଟରେ କହୁଛନ୍ ତ। ହଁ, ହଁ, ହଁ। ବମକେଇ କଲେକ୍ସନ ମାନେ ଇହାଦେ ବିହାଘରିଆ ସିଜନ ମାନେ ବହୁତଟେ ଅଛେ। ଆଉ ବିହାଘର ଲଗନ ଥି ବମକେଇ ଶାଢ଼ୀର ବହୁତ ଦରକାର ହେସି। ହଁ। ଦେଖୁନ୍, ଇଟା ଲେକିନ୍ ସିଲ୍କ ଧଡ଼ି ହେ। ହଁ। ଦେଖୁନ୍, ତ ଇଟା କେତେ ତକ୍ ଆସିଯିବା? ଇଟା 2600 ଆସବା। ବ୍ଲାଉଜ ପିସ୍ ଇଥି ଆଏବା? ହେଁ? ଇଥି, ହଁ, ବ୍ଲାଉଜ ପିସ୍ ଆସବା। ଆସବା ନା? ବ୍ଲାଉଜ ପିସ୍ ବାଲା ବମକେଇ ଶାଢ଼ୀ। ଆଚ୍ଛା। ଦେଖୁନ୍, ଆଚ୍ଛା, ବାନ୍ଧ ବାଲା ହେ ନାଇଁ? ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଆପଣମାନେ ନାଇଁ ଭାବୁନ୍ ଯେ ମାନେ ବମକେଇ ତାର ମୁହଁ ରହେବା, ପୁରା ବାନ୍ଧ ପଡ଼ିଛେ। ପୁରା ବାନ୍ଧ ମୁହଁ। ବ୍ଲାଉଜ ପିସ୍ ବି ରହୁଛେ ନାଇଁ କେଁ? ବ୍ଲାଉଜ ପିସ୍ ବି ରହୁଛେ। ଫାଇନାଲ ଆମକୁ କେତେ ଲଗାଇବ ଏଲେ? 2600। ମାତ୍ର 2600 ଟଙ୍କା। ଡବଲ ଧଡ଼ି ଟିକେ ଦେଖାବା। ଡବଲ ଧଡ଼ି ଆଜ୍ଞା, ଦାମ କମିଛେ କି ବଢ଼ିଛେ କି କେନ୍ତା? ନାଇଁ, ସେ ମାଛ ଧଡ଼ି 6000 ହେ। ହଁ। ଆଉ ସିଲ୍କ ଧଡ଼ି ମାନେ ଏନ୍ତା 4500 ନୁ ଷ୍ଟାର୍ଟ ହେ। ଆଚ୍ଛା, ଆଚ୍ଛା, ଆଚ୍ଛା। ଠିକ୍। ସଚିପର ହେ। ସଚିପର। ହଁ। ଦେଖୁନ୍, ମାନେ ବିଚିତ୍ରାପୁରୀର ସାନ ବହେନ ଦେଖୁନ୍। ହଁ। ବିଚିତ୍ରାପୁରୀର ସାନ ବହେନ। ହଁ। ଆର୍ ଇଟା କେତେ ପଡ଼ିଯିବା? ଇଟା 3800। ମାତ୍ର 3800 ଟଙ୍କା। ଆରଥର ବି ଯୁଡ଼େ ଥିଲା, ଆଉ ସାଙ୍ଗେ ସାଙ୍ଗେ ବିକ୍ରି ହେଇଗଲା। ବିକ୍ରି ହେଇଗଲା। ସାଙ୍ଗେ ସାଙ୍ଗେ। ଇଥର ବି ଯୁଡ଼େ ଅଛେ। ଇଥର ବି ଯୁଡ଼େ। ଦେଖୁନ୍, ଆଉ ଯଦି ପୁରା ବିଚିତ୍ରାପୁରୀ ନେବେ ତ ସେଟା 5200 ରୁ 5500 ତକ୍ ଆସି ଯାଏସି ନାଇଁ କେଁ? ହଁ, ତାର କପଡ଼ା ଉପରେ। ସେଟା ବି ଆଭେଲେବଲ ଅଛେ ଆଜ୍ଞା? ହଁ, ଆଭେଲେବଲ ଅଛେ। ଆଚ୍ଛା, ଦେଖୁନ୍। ଅଶ୍ବିନୀ। ଅଶ୍ବିନୀ କଲେକ୍ସନ ଦେଖୁନ୍, ରେଡ୍ ବର୍ଡର। ଲାଲ ଧଡ଼ି, ଲାଲ ଆଞ୍ଚଲ ବାଲା ହେ। ହଁ। ଦେଖୁନ୍, ବଡ଼ କୁଠି ବାଲା ହେ। ଆଚ୍ଛା, ଇଟା କେତେ ଏଥର ପଡ଼ବା? 5800। 5800 ଟଙ୍କା। ଆର୍ ଦେଖମା। ଆଜ୍ଞା, ଇଟା ପାଟ ଦେଖଉଛନ୍ କେଁ ଇଟା? ନାଇଁ, ନାଇଁ, ଇଟା ଏନ୍ତା କଲରଟେ। ଆଚ୍ଛା, କଲର ହେନ୍ତା ହେ। ହଁ। ଦେଖୁନ୍, ଦୂରୁ ଦେଖଲେ ମାନେ ଆପଣମାନେ ହେନ୍ତେ ଭାବବେ ଇଟା ଗୁଟେ ଅରିଜିନାଲ ପାଟ ହେ, ବାକି ପାଟ ନୁହେଁ, ସେଇଟା ସୂତା ହେ। ଇଟା କେତେ ଲଗାବେ? ଇଟା 4500। ମାତ୍ର 4500 ଟଙ୍କା। ଠିକ୍। ନେକ୍ସଟ ଦେଖୁନ୍, ବଡି ୱାର୍କ ଦେଖୁନ୍, ଡାର୍କ ମଠା କଲର, ବଡି ୱାର୍କରେ ଦେଖୁନ୍ କେତେ ସୁନ୍ଦର ସପ୍ଟା ଡିଜାଇନ ହେଇଛେ, ପେପର ଡିଜାଇନ ହେଇଛେ। ଇଟା କେତେ ତକ୍ ଆସବା? ଇଟା ବି 4500। 4500। ତାର ଆଞ୍ଚଲ ଦେଖୁନ୍ କେନ୍ତା। ଆଞ୍ଚଲ ବାନ୍ଧ ଟିକେ ଦେଖିଦେମା। ଆରେ ବାବରେ, ବହୁତ ଲମ୍ବା ଚଉଡ଼ା ଆଞ୍ଚଲ ହେଇଛେ। ଦେଖି ପାରଲେ? ଆଚ୍ଛା, ଦାମ ବି ଆପଣମାନେ ଜାନଲେ। ତ ଇତାର ପରେ ଆମେ ନେକ୍ସଟ କଲେକ୍ସନ ଦେଖମା, ଆଉ କାଣା ନୂଆ କଲେକ୍ସନ ଆସିଛେ। ଇଟା ଦେଖୁନ୍। ଇଟା 4500। ହଁ। ଆର୍ ଇଟା ଯେନ୍ ଦେଖଉଛନ୍? ଇଟା 5000। ଓ ଭାଇ, ଦେଖୁନ୍, ଇଟା ତ କେତେବେଲେ ବି କମବାର ନାଇଁ। ନା, ଇଟା ସମ୍ବଲପୁରୀର ଖାସିୟତ। ମାନେ ଖାସ୍ କଲେକ୍ସନ। ଖାସ୍ କଲେକ୍ସନ। ଦେଖୁନ୍, ବହୁତ ଡିମାଣ୍ଡ କଲେକ୍ସନ, ମାନେ ଇତାର କ୍ରେଜ କେତେବେଲେ ବି କମବାର ନାଇଁ। ନାଇଁ କମେ। ଆଜ୍ଞା, ଇଟା 5000। 5000। ଠିକ୍, 5000 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍। କୋଣାର୍କ ମନ୍ଦିର ଆଉ ଇ କୋଣାର୍କ ମନ୍ଦିର ଡିଜାଇନ ବାଲା ହେ। ହଁ। ଦେଖୁନ୍, ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଇଟା କେତେ ଲଗାବେ? ଇଟା ଆପଣଙ୍କୁ ପଡ଼ବା 4700। 4700 ଟଙ୍କା। ଦେଖି ପାରଲେ ପୁରା ଶାଢ଼ୀର କାମ। ଆଉ ଦେଖମା କେନ୍ତା କଲେକ୍ସନ ମାନେ ଅଛେ। ଦେଖୁନ୍ ଇ କଲେକ୍ସନ। ଓରେ ବାହ, ଇଟା ସିଲ୍କ ଧଡ଼ିଆ ଆଜ୍ଞା ନାଇଁ? ସିଲ୍କ ଧଡ଼ିଆ, ହଁ। ଆଚ୍ଛା, ତ ଇଟା କେତେ ଲଗାବେ? ଇଟା 5200। 5200 ରେ ଡବଲ ଧଡ଼ି କଲେକ୍ସନ ଦେଖୁନ୍। ଆର୍ ଦେଖୁନ୍, ଭିଡିଓରେ ବନେଇଥୁନ୍, ଆପଣମାନଙ୍କୁ ପେଚୱାର୍କ ଶାଢ଼ୀ ମାନେ ବି ଦେଖା ହେବା। ପାଟ ବି ଦେଖାବା। ପାଟ ବି ଦେଖା ହେବା। ହଁ। ଦେଖୁନ୍, ଇ କଲେକ୍ସନ ଦେଖି ପାରୁଛନ୍? 5000। 5000 ଟଙ୍କା, 6000, 6500 ଶାଢ଼ୀ ଲେଖେ ଲାଗୁଛେ, ମାତ୍ର 5000 ରେଞ୍ଜରେ ଆସୁଛେ। ଏଇଟା ଦେଖୁନ୍। ଧଡ଼ି କାମ ଦେଖୁନ୍। ନେକ୍ସଟ ଆର୍ ଗୁଟେ କଲେକ୍ସନ ରେଡି ହେଇଗଲାନ, ଅରେଞ୍ଜ କଲର ଆଉ ଡାର୍କ କଫିରେ ଦେଖୁନ୍। ବ୍ଲାକ୍ ନୁହେଁ, ଆପଣମାନେ ବ୍ଲାକ୍ ନାଇଁ ଭାବବେ। କଫି ହେ। କଫି ହେ। ଦୂରୁ ଦେଖିଲେ ଆପଣଙ୍କୁ 4500। ବ୍ଲାକ୍ ଲେଖେ ଲାଗୁଥିବା। 4500। ମାତ୍ର 4500। ମାତ୍ର 4500। ମାତ୍ର 4500 ରେ ଡବଲ ଧଡ଼ି ଦେଖୁନ୍। ଏଇଟା ଦେଖୁନ୍, ଖାସ୍ କଲେକ୍ସନ। ଇଟା ଦେଖୁନ୍ କେନ୍ତା ବଡିରେ କେନ୍ତା ୱାର୍କ ହେଇଛେ। ଇଟା ଦେଖୁନ୍। ଦେଖଲେ ତ ଏଥର ଆମେ ଆର୍ ଗୁଟେ ନୂଆ କଲେକ୍ସନ ଦେଖମା, ସିଲ୍କ ଧଡ଼ିରେ, ଡବଲ ଧଡ଼ିରେ, ଫୁଲ ଧଡ଼ିରେ। ଦେଖୁନ୍, 5000। 5000 ଟଙ୍କା। ରୁଦ୍ରାକ୍ଷ ଧଡ଼ି ବି କହୁଛନ୍, ଫୁଲ ଧଡ଼ି ବି କହୁଛନ୍, 5000 ରେଞ୍ଜରେ ଆସୁଛେ। ମୁଇଁ ତ ଦେଖିକିରି ଜାନି ସାରଲିନ, ଆପଣମାନେ ଧଡ଼ି କାମ ଦେଖୁନ୍। ଚକ୍ର। ଇଟା ନୀଳ ଚକ୍ର ଶାଢ଼ୀ ଏ ନି? ଦେଖୁନ୍। ଇଟା ମିକ୍ସ ଏ ନି? ମିକ୍ସ ଏ। ଦେଖୁନ୍, ନୀଳ ଚକ୍ରର ପୁରା ଡିଜାଇନ ହେଇଛେ, ଆପଣମାନେ ଦେଖିପାରୁଛନ୍। ଆପଣମାନେ ଆଗରୁ ଅରିଜିନାଲ ପାଟ ଉପରେ ଦେଖିଥିବେ, ହେଲେ ମିକ୍ସ ଉପରେ କାହିଁ ଦେଖି ନାଇଥିବେ। ଇଟା ପହେଲା କଲେକ୍ସନ ଏ, ଦେଖୁନ୍। ଇଟା କେତେ ତକ୍ ପଡ଼ବା ଇଟା? ଇଟା 7000। 7000 ଟଙ୍କା। ଆର୍ ଇତାର କିଛି କଲର ଆନିଛନ୍ ଆଜ୍ଞା? ହଁ, କଲର ଅଛେ। ଆରେ ଦେଖୁନ୍, ହେଇ ସମାନ ଦାମ 7000। ଠିକ୍। ଆଚ୍ଛା, ଦେଖମା ଆଉ କାଣା ନୂଆ ଡିଜାଇନ ବାହାରିବା। ଦେଖୁନ୍, ଗୁଟେ ମସ୍ତ କଲରଟେ ହେଇଛେ। ଦେଖମା କେନ୍ତା ଡିଜାଇନ ଉପରେ ଇ ଶାଢ଼ୀଟା ହେଇଛେ ଯେ ସେ ମିନି ବୁଟି ପଡ଼ିଛେ। ଆରେ ୱାହ ଆଜ୍ଞା, ତଲ ଉପର ଧଡ଼ି ସବଟା। ହଁ, ଧଡ଼ି ସବଟା। ଆରେ ୱାହ, ଫେରା ଡିଜାଇନ ବି ପଡ଼ିଛେ। ଫେରା ଡିଜାଇନ ବି ପଡ଼ିଛେ। ଆଚ୍ଛା, ତ ପୁରା କାମ ଦେଖୁନ୍, ପୁରା କାମ ଦେଖୁନ୍। 7500। 7500। ଆଚ୍ଛା, ଠିକ୍, 7500 ରେଞ୍ଜରେ ଆସୁଛେ। ନେକ୍ସଟ ଦେଖୁନ୍, ଆର୍ ଗୁଟେ ଭେରାଇଟି, ସମାନ ଡିଜାଇନ ରହେବା କି ଅଲଗ ରହେବା? ନା, ସମାନ ଡିଜାଇନ। ଆଚ୍ଛା, କଲର ଅଲଗ। କଲରଟା ଅଲଗା। 7500। ହଁ। ଦେଖୁନ୍ କଲେକ୍ସନ। ଦୁହି ଆଡ଼େ ସବଟା ଅଛି। ହେଲେ ଗୁଟେ ଜିନିଷ ଇଥି ଅନ୍ତର ଅଛେ, ମୁଇଁ ଆପଣଙ୍କୁ ଦେଖଉଛେ। ଦେଖୁନ୍, ଇତାର ଧଡ଼ି କାମ କେନ୍ତା ହେଇଛେ, ହଁ। ଆର୍ ଇତାର ଧଡ଼ି କାମ ଦେଖୁନ୍ କେନ୍ତା ହେଇଛେ। ଇଟା ସାନ ଫୁଲ, ଇଟା ବଡ଼ ଫୁଲ। ହଁ। ହେତ୍କି ଦେଖିବେଲେ ଜାନିପାରବେ। ହଁ, 7500। ଠିକ୍। ନେକ୍ସଟ ଦେଖୁନ୍, ଆର୍ ଗୁଟେ ଭେରାଇଟି, ମାନେ ଇଥି ଆପଣଙ୍କୁ ଦୁଇଟା ଶାଢ଼ୀର ଚମକ ମିଲବା। ହଁ, ଏ double colour type. Double colour shining ବାଲା ଏ। ଦେଖୁନ୍, ଟେରାକୋଟା ଡିଜାଇନ ହେଇଛେ, ଆଉ ଗୁଟେ ସେ ବକ୍ସ ବକ୍ସ ଟାଇପର ସବଟା ଡିଜାଇନ ହେଇଛେ। ଦେଖୁନ୍, ଡବଲ କଲର ସାଇନିଂ ବାଲା ଶାଢ଼ୀ। ଇଟା କେତେ ଲଗାବେ? ଇଟା 7500। 7500। ଇଟା ବି ଗୁଟେ କଲର ଡିଜାଇନ ଅଛେ, ଡିଜାଇନ ଟିକେ ଟିକେ ଫରକ ଅଛେ। ଆଚ୍ଛା, ଠିକ୍। ତ ଇହାଦେ ଆମେ କିଛି ଅରିଜିନାଲର ଭେରାଇଟି ଦେଖମା। ଦେଖୁନ୍। ପାଟ ତ ବହୁତ ଅଛେ, ସବେ ଆମେ ଖୋଲିକି ଦେଖେଇ ନାଇଁ ପାରୁ। ପାଟ ଲାଗି ଆସବେ ହେଲେ ଘରକେ ୟା ଫଟୋ ମାଗବେ ବେଲେ ଆପଣଙ୍କୁ ଦେଇ ପାରମୁ। ଆଚ୍ଛା, ନା ହେଲେ ଦୁକାନକେ ଘରକେ ଆସଲେ ଦେଖି ପାରବେ ନି କେଁ? ହଁ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଦେଖି ପାରୁଛନ୍। ସେ ଏଟା ଅରିଜିନାଲ। ପୁରା ଅରିଜିନାଲ ନାଇଁ? ବେବି ପିଙ୍କ ଆଉ କାମ ଅଛି ପୁରା। ରାନୀ ପିଙ୍କ। ହଁ। ଦେଖୁନ୍, ୱାର୍କ ରହୁଛେ ଆଜ୍ଞା। ୱାର୍କ ରହୁଛେ ଆଜ୍ଞା। ଆଚ୍ଛା, ତ ଏଟାର ପ୍ରାଇସ୍ ତ ନର୍ମାଲ ନାଇଁ ରହେ, ବହୁତ ଟିକେ ଉଞ୍ଚା ରହବା ବାଗିର ଲାଗୁଛେ। 15,500। ମାତ୍ର 5500, 15,000। 15,500। 15,500ରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ, ଅରିଜିନାଲ ପାଟ ଶାଢ଼ୀ ଆସୁଛେ, ସେଥିପରେ ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ତ ଆପଣମାନେ ଦେଖି ପାରିଲେ ଶାଢ଼ୀ। 1000 କମ ପଡ଼ବା। ଆଚ୍ଛା, ଆଚ୍ଛା। ତ ଦେଖୁନ୍, ଆର୍ ଗୁଟେ ରୟାଲ ବ୍ଲୁରେ କଲେକ୍ସନ ଦେଖୁନ୍। ରୟାଲ ବ୍ଲୁରେ। Royal blue. ଆଉ ରେଡ୍ ଦେଖୁନ୍। କେନ୍ତା ଅଛି? କାମ ଦେଖୁନ୍, କେତେ ସୁନ୍ଦର, ମାନେ ଝୁଟି ପଡ଼ିଛେ, ଦେଖି ପାରୁଛନ୍ ଧଡ଼ି ଉପରେ। ଆର୍ ଦେଖୁନ୍। ବ୍ଲାଉଜ ପିସ୍‌ଟା ନର୍ମାଲ ରହେବା। ନର୍ମାଲ ରହେବା। ହଁ। ତ କେତେ ତକ୍ ପଡ଼ିଯିବା ଏଇଟା? ଏଇଟା 14.5, 1000 କମ ପଡ଼ବା। ଆଚ୍ଛା, 1000 କମ ପଡ଼ବା ନାଇଁ କେଁ? ଆଚ୍ଛା, ଠିକ୍। ତ ଆପଣମାନେ ଅନ୍ତର ଜାନି ପାରଲେ କାଇଁଥି ଲାଗି 1000 ଅଧିକା ହେଲା, କାଁ ହେଲା ଯେ 1000 ଶସ୍ତା ହେଲା। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ, ମେହେନ୍ଦି ଆଉ ରାନୀ ପିଙ୍କ କଲର ଦେଖୁନ୍, ଇତାର ଧଡ଼ି କାମ ଦେଖୁନ୍। ମେହେନ୍ଦି ଆଉ ବ୍ଲୁରେ ଆସି ଧଡ଼ି, ଲେକିନ୍ ଆମେ ମେହେନ୍ଦି କରି, ବ୍ଲୁରେ ଆସି, ପିଙ୍କ ଆଉ ମେହେନ୍ଦିରେ, ପିଙ୍କ ଆଉ ବ୍ଲୁରେ ଆସି, ହଁ। ଆମେ ମେହେନ୍ଦି କରିଛୁ। ଇଟା ଗୁଟେ ନୂଆ ବନେଇଛନ୍। ହଁ, ଏଇଟା ବି ବ୍ଲାଉଜ ପିସ୍ କାମ ହେ। ଆଚ୍ଛା, ଆଚ୍ଛା, ଦେଖୁନ୍। ତ କାମ ଦେଖି ପାରଲେ ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ଆଚ୍ଛା, ଇଟା କେତେ ତକ୍ ରେଞ୍ଜ ରହୁଛେ? 15,500। ହଁ। 15,500 ଇତାର ରେଞ୍ଜ ରହୁଛେ। ଆରେ ବାପରେ, ଇଟା ସୂତା କି ପାଟ ଆଜ୍ଞା? ସୂତା ହେ, ସୂତା ହେ। ଆଚ୍ଛା, ସୂତା ହେ। ଗୁଟେ ନୂଆ ଭେରାଇଟି ଦେଖଉଛନ୍। ପୁରା ନୂଆ। ପୁରା ନୂଆ ଭେରାଇଟି ଦେଖୁନ୍, ପୁରା ନୂଆ ଭେରାଇଟି। ଡବଲ ଧଡ଼ି ଉପରେ ଆସୁଛେ, ସୂତା ଧଡ଼ି ଉପରେ ଆସୁଛେ। ଦେଖୁନ୍ କେନ୍ତା କାମ ହେଇଛେ। ମାତ୍ର 2800। 2800 ଟଙ୍କା। ଦେଖି ପାରୁଛନ୍ ଶାଢ଼ୀ। ନେକ୍ସଟ ଆଉ ଦେଖମା କେନ୍ତା ଭେରାଇଟି ମାନେ ବାହାରିବା। ଥାନ ଶାଢ଼ୀ ଆଜ୍ଞା। ଥାନ ଶାଢ଼ୀ। ଥାନ ଶାଢ଼ୀ। ଦେଖୁନ୍, ଥାନ ଶାଢ଼ୀର ଭେରାଇଟି ତ ଦେଖି ପାରୁଛନ୍, ଗୁଟେ ନୂଆ ଡିଜାଇନ ହିସାବେ ଗୁଟେ ଥାନ ଶାଢ଼ୀ ଆସିଛେ। ଆଚ୍ଛା, ଇଟା କେତେ ରହେବା ଆଜ୍ଞା? ଇଟା 3300 ପଡ଼ବା। ଆଚ୍ଛା ଆଜ୍ଞା, ଥାନ ଶାଢ଼ୀ ସବୁଠାନୁ ଉଞ୍ଚା ଦାମ କେତେ ତକ୍ ଆସିଯିବା ଆପଣଙ୍କର ନେ? 8000 ତକ୍ ଅଛେ ଆଜ୍ଞା। 8000 ତକ୍ ଥାନ ଶାଢ଼ୀ? ଥାନ ଶାଢ଼ୀ। ଆଚ୍ଛା, ଆଚ୍ଛା, ଠିକ୍। ନେକ୍ସଟ ଭିଡିଓରେ। ନେକ୍ସଟ ଭିଡିଓରେ। ହଁ। ଠିକ୍। ତ ଯାହାକୁ ଦରକାର ଆଜ୍ଞାକୁ ଆପଣମାନେ ପଚରେଇ ଦେବେ, ଆପଣମାନେ ପାଇଯିବେ। ଦେଖୁନ୍, ଆରେ ୱାହ, ଆପଣମାନେ ପ୍ଲେନ୍ ଧଡ଼ି ଆଗରୁ ଦେଖୁଥିବେ, ଟିକେ କମ୍ ଚଉଡ଼ା ଆସୁଥିବା, ହେଲେ ଇଟା ଦେଖୁନ୍ ଟିକେ ଚଉଡ଼ା ଅଛେ, ଆର୍ ପୁରା ଦିହିର ପ୍ୟାଟର୍ନ ଦେଖୁନ୍, ପୁରା ନୂଆ ଏ। ଆଚ୍ଛା, ଇଟା କେତେ ଲଗାବେ? ଇଟା ବି 3300। 3300, 3300 ଟଙ୍କା। ନେକ୍ସଟ ଦେଖୁନ୍ ଆର୍ ଗୁଟେ କଲେକ୍ସନ। ଇଟା ତ ସବୁବେଲେ ଚଲୁଛେ, ଯିଏ ଦେଖିଲେ ସାଙ୍ଗେ ସାଙ୍ଗେ ମାନେ ପସନ୍ଦ କରି ନେସନ୍ ଇ ଶାଢ଼ୀ। ରେଞ୍ଜ ହିସାବେ। 3500। ମାତ୍ର 3500। ଦେଖୁନ୍, ଇଟା ଗୁଟେ ବହୁତ ଖାସ୍ କଲେକ୍ସନଟେ ରହି ଯାଇଥିଲା। ଇତାର କାମ ବହୁତ ଡିମାଣ୍ଡ ହଉଛେ ଆଜ୍ଞା। ବହୁତ, ଯେତେ ଆନଲେ ବି ଆମେ ପୁରେଇ ନା ଓ ଆଜ୍ଞା, ଇଟା ଗଲା ଭିଡିଓରେ ମତେ ଦେଖେଇଥିଲେ। ହଁ, ଦେଖେଇଥିଲୁ। ଆମେ ରେଗୁଲାର ଦେଖଉଛୁ ଆଜ୍ଞା। ଆଚ୍ଛା। କଷ୍ଟମର ଡିମାଣ୍ଡ ଉପରେ। ଆଚ୍ଛା। ତ ସତ୍ କଥା କହେବେ ଆଜ୍ଞା, ଇ ଶାଢ଼ୀ ଇଥର କେତେଟା ଅର୍ଡର ପାଇଛନ୍? ଏଟା ତିନିଟା ଅଲରେଡି ଅର୍ଡର ହେଇଛେ, ତିନିଟା ହିଁ ଆସିଛେ। ମାନେ ସରି ଯାଇଛେ ଇଟା। ନାଇଁ, ତିନ୍ ପିସ୍ ଅଛେ, ଛଅ ପିସ୍ ଥିଲା। ଓହୋ। ତିନ୍ ପିସ୍ ଅର୍ଡର ହେଇଛେ, ତିନ୍ ପିସ୍ ବଞ୍ଚି ଯାଇଥିଲା। ଆଚ୍ଛା, ଆଚ୍ଛା, ମାତ୍ର ମାନେ ତିନ୍ ପିସ୍ ଅଛେ। ହଁ, ଇଟା ମୋର କହବାର ହିସାବେ ତାର ମାନେ ଇଟା ଟିକେ ଜଲଦି ଅର୍ଡର କରୁନ୍। ଆଚ୍ଛା। ଯେନ୍ଟା କି ଯେ ନେବାର ଲାଗି ଚାହେବା ବୋଲେ। ଆଚ୍ଛା, ଦେଖୁନ୍, କଲେକ୍ସନ ଦେଖୁନ୍। ତ ଆଜ୍ଞା, ଫାଇନାଲ ଦାମ ବତଉନ୍ ଆଜ୍ଞା, ଗୋଲାପର ନୁ। 6300 ପଡବା। 6300। ସେଇ ରେଟ୍ ହେ, ଡିମାଣ୍ଡ ହେଲେ ବି ସେ ରେଟ୍ ହେ। ତାର ମାନେ ରେଟ୍ ଟା ନାଇଁ ବଢି। ଆଚ୍ଛା, 6300 ଫାଇନାଲ। ଫାଇନାଲ। ଆର ଗୋଟେ ପୁରା ଅଜବ। ଆରେ ବାପରେ, ଥାନ ର ଗୋଟେ ଅଜବ କଲେକ୍ସନ ଆଜ୍ଞା। ପୁରା। ଇଟା ମାନେ ବାନ୍ଧ ପଡିଛେ ଧଡ଼ି ଥି। ହଁ। ଆରେ ବାହ, ଦେଖୁନ୍, ମାନେ 4800। ପୁରା ବଡ ଶାଢୀ ଲେଖେନ୍ ଡିଜାଇନ ହେଇଛେ, ମାତ୍ର 4500। ନାଇଁ, 4800। ଓ, 4800। ଦେଖୁନ୍, ଏବ୍ ତଲକ୍ କେନ୍ସି ଠାନେ ଦେଖବାକେ ନାଇଁ ମିଲିଥିଲା ଇ କିସମର ଥାନ ଶାଢୀ। ଆଚ୍ଛା। ଆଚ୍ଛା, ଇହାଦେ ଆମେ ପେଚୱାର୍କ ଦେଖମା। ତ ଫାଇନାଲି ସେ ଟାଇମ୍ ପଲେଇ ଆସଲା ପେଚୱାର୍କ ଶାଢୀ ଦେଖବାର ଟା, ଦେଖମା କେନ୍ତା କେନ୍ତା ଭେରାଇଟି ମାନେ ଆସିଛେ। ଦେଖୁନ୍। ସ୍କ୍ରିନଶଟ ମାରବେ, ଏଟା 2900। ତ ମୁଇଁ ଟିକେ ଭଲସେ ଦେଖେଇ ଦଉଛେଁ। 2900। ଦେଖୁନ୍, ଇଟା 2900 ପଡବା, ଠିକ୍। ଆର୍ ଇଟା ଆଜ୍ଞା? 2900। 2900, ମାନେ ଫୁଲ୍ କାମ ହେଇଛେ ନି ଆଜ୍ଞା? ଫୁଲ୍ କାମ ହେଇଛେ। ଠିକ୍। ନେକ୍ସଟ, ଦେଖୁନ୍। 2900। ଇଟା 2900। ହଁ। ତ ମୁଇଁ ଆପଣଙ୍କୁ ଟିକେ ଭଲସେ ଦେଖଉଛେଁ, ଦେଖୁନ୍, ଫଟୋ ନେବେ, 2900 ରହେବା, ଠିକ୍। ଏଟା ଦେଖୁନ୍, 2900। ଦେଖୁନ୍, ଇଟା ବି ଆପଣଙ୍କୁ ପଡବା 2900 ଟଙ୍କା। ନେକ୍ସଟ ଦେଖୁନ୍। ଏଟା ବି 2900। 2900 ଟଙ୍କା। ଦେଖୁନ୍ କାମ, 2900 ରେଞ୍ଜ ରହୁଛେ। ତ ଏଟା 2700। ମାତ୍ର 2700। 2700। ଦେଖୁନ୍ କାମ କେନ୍ କିସମେ ହେଇଛେ। ତ ସବୁ ଶାଢୀକେ ଖୁଲିକି ଦେଖେଇ ନାଇଁ ହୁଏ, ମାନେ ଅସୁବିଧା ହେବା। ଫଟୋ ମାଗବେ। ହଁ। ଫଟୋ ପୁରା ଦେଇଦେବ, ଖୁଲିକରି ଫଟୋ ହେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା କେତେ ଲଗାବେ? ଦେଖୁନ୍, ଏଇ ଲେଖା ହେଇଛେ 2700। ଆଚ୍ଛା, ଇଟା 2700 ରହେବା ନାଇଁ? 2700। ଆଚ୍ଛା, ଦେଖୁନ୍, ଆରେ ବାପରେ ଆଜ୍ଞା, ଏତ୍କି ଚଉଡ଼ା ସପ୍ଟା କାମ ମିଲବା? ହଁ। 2700 ରେଞ୍ଜରେ? 2700, ଏଟା 2600। ଆଚ୍ଛା, ଦେଖୁନ୍, ଇଟା 2600 ରହେବା। ହଁ। ଆଉ ଇଟା ବି 2600 ରେଞ୍ଜରେ ଆପଣମାନେ ପାଇଯିବେ। 1800ର ବି ଅଛି। ଆଚ୍ଛା, 1800ରେ ବି ମିଲବା? ଠିକ୍। ଦେଖମା, 1800ରେ କେନ୍ତା ଭେରାଇଟି ଆମକୁ ମିଲିଯିବା। ଏଟା 1800। ଦେଖୁନ୍, ଇ କଲେକ୍ସନ 1800 ରେଞ୍ଜରେ ଆସବା। ଦେଖୁନ୍, 1800। ଏଟା 1800। ଇଟା ବି 1800 ରେଞ୍ଜରେ ଆସବା। ଏଟା 2200। ଠିକ୍। ମାତ୍ର 2200? ହଁ। ଦେଖୁନ୍ କାମ। 2100। ଆଚ୍ଛା, ଇଟା 2100। ଦେଖୁନ୍ କ୍ୟାଟଲଗ। ଇଟା 2200। ହଁ। ଠିକ୍। ଇଟା? 2800। ଆଚ୍ଛା, ଇ ସିଲ୍କ ଧଡ଼ି? ହଁ। ମାତ୍ର? 2800। ମାତ୍ର 2800? ହଁ। ସିଲ୍କ ଧଡ଼ି 2800? ହଁ, ଏଟା ଠିକ୍। 2800। ଦେଖୁନ୍, 2800 ଟଙ୍କା। ଦେଖିପାରୁଛନ୍, ଦୁସରା ଠାନୁ ନେବେ ତ 3000ରୁ 4000 ନୁ ଶସ୍ତା ନାଇଁ ହୁଏ। ଦେଖୁନ୍, ଇଟା ପଡବା 2800। 2800 ଟଙ୍କା। ଦେଖୁନ୍ ଭଲସେ, ଭଲସେ ଦେଖୁନ୍, 2800। ଏଟା ବି 2800। ଦେଖୁନ୍, ଇଟା ବି ପଡବା 2800। ଏଟା ବି 2800। ଆର୍ ଇଟା ବି ପଡବା 2800 ଟଙ୍କା। ଦେଖୁନ୍, ଭଲସେ ମୁଇଁ ଆପଣଙ୍କୁ ଦେଖଉଛେଁ, 2800 ରେଞ୍ଜ ରହୁଛେ। ତ ଆଉ କିଛି ବାହାରିବା ଆଜ୍ଞା? ଏ ଥାନ କପଡ଼ା ମାନେ ଦେଖିଦେବା। ହଁ, ଥାନ କପଡ଼ା ଆନଲେ ନ? ହଁ। ଆଚ୍ଛା। 250 ମିଟର। ଆଚ୍ଛା, 250। 250। 250, ବାପରେ, ମସ୍ତ ଲାଗୁଛେ ଥାନ କପଡ଼ା। ଆଜ୍ଞା, ଇ ଗୁଟା ଥାନ 250 କି ମିଟର? Metre, metre. Metre 250। ଆମେ ମିଟର କହୁଛୁ, ବୁଝିବେ ଯେ। ଆଚ୍ଛା, ଦେଖୁନ୍, ଇଟା 250 ଟଙ୍କା ମିଟର ରହେବା। ଦେଖୁନ୍, 250। ଇଟା ବି 250ରେ ଆପଣମାନେ ପାଇଯିବେ। ପର ମିଟର ହିସାବେ ଆଜ୍ଞା ଗୋଟେ ଦାମ ବତଉଛନ୍। 250। ଦେଖୁନ୍, 250 ଟଙ୍କା। ଦେଖୁନ୍, ଥାନ କପଡ଼ା। ଏଟା 600। ଦେଖୁନ୍, 600 ଟଙ୍କା। ଡିଜାଇନ ଦେଖୁନ୍, 600 ରହେବା। ଆର୍ ଇଟା ଗୁଟା ଗୁଟା ଥାନ, ଆପଣମାନେ ଚାହିଁବେ ତ ପୁରା ଗୁଟା ଥାନ ବି ନେଇ ପାରବେ। ହଁ, ମିଟର ବାଇ ମିଟର ବି ଦେବେ। ଆଚ୍ଛା। 600 ମିଟର। 600 ଟଙ୍କା ମିଟର। ପାଲିଶ। ଆଜ୍ଞା, କମ ସେ କମ କେତେ ମିଟର ନେଲେ ଯାଏ ମିଲିଯିବା? ମିଟର ବି ନେଲେ ମିଲବା। ମିଟର ନେଲେ ମିଲବା। ଆଉ ଯିଏ ପୁରା ଗୁଟା ଥାନ ନେମି କହିଲେ? ହଁ, ସେଟା ବି ମିଲବା। ତାଙ୍କର ଲାଗି କିଛି ଅଲଗା ରେଟ୍ ହେବା କି ହେଟା ହେବା? ପୁରା ଥାନ ନେଲେ ଟିକେ ଅଲଗା। ଅଲଗା ହେବା ନା? ଠିକ୍। ଦେଖୁନ୍। 600। 600 ଟଙ୍କା। କଲେକ୍ସନ ଦେଖୁନ୍, ଗଲା ଥର ଇ କଲେକ୍ସନ ଆସିଥିଲା, ଫେର୍ ଥରେ ପୁରା ଗୁଟା ଥାନ ଆସିଯାଇଛେ। ପୁରା ସରି ଯାଇଥିଲା, ଫେର୍ ନୂଆ ଥାନ। ନୂଆ ଆସିଛେ, ନୂଆ ଥାନ। ଇଥି ତ ବନେ କାମ ହେଇଛେ ଆଜ୍ଞା, ସପ୍ଟା ହେ। ପୁରା ସପ୍ଟା ହେ। ଦେଖୁନ୍, କେନ୍ତା ଦିଶୁଛେ। ସାର୍ଟ ବନାବେ, କୁର୍ତ୍ତା ବନାବେ, ଢିଲା ବନାବେ, ବଢ଼ିଆ ଲାଗବା। ବନେଇଛେ ଆଜ୍ଞା। ବନେଇ ସାରିଛନ୍? ହଁ। କେତେ ଲଗାବେ? କେତେ ଲଗାବେ ଏଇଟା କପଡ଼ା? 900 ଟଙ୍କା ପଡ଼ବା। 900 ଟଙ୍କା। କେନ୍ତା ଅଛି ଦେଖୁନ୍। ଆଚ୍ଛା, ଦେଖୁନ୍, କଲେକ୍ସନ ଦେଖୁନ୍, ପୁରା ବେଷ୍ଟ କ୍ୱାଲିଟିରେ ଆଜ୍ଞା ଘରେ ଆନିଛନ୍, 900 ଟଙ୍କା ବତାଲେ। ନେକ୍ସଟ ଦେଖୁନ୍, ଉତ୍କଳ ଲକ୍ଷ୍ମୀ। ଆରେ ବାପରେ, ଇଟା ବି ଗୁଟା ଥାନ ହେ, 900ରେ। ଆଚ୍ଛା, କେତେ ଲଗାବେ ଇଟା? ଇଟା ସରି କରି ଫେର୍ ଗୁଟା ଆନଲି ନ। ଫେର୍ ଆନଲେ ନ? ହଁ। କେତେ ଲଗାବେ ଇଟା? ଇଟା 1100। 1100, ଆଜ୍ଞା? 1100 ଟଙ୍କା? 1100। ଆଜ୍ଞା, ସବୁଠାନେ ତ 1150, 1200 ଶୁନବାକେ ମିଲୁଛେ। 1100। ଆପଣ 1100 ବତଉଛନ୍। ହଁ। ଦେଖୁନ୍, ଇଟା ଆପଣମାନେ 1100ରେ ପାଇଯିବେ। ଆମକୁ କହେବେ ତ ଏନ୍ତା ଡବା ଶାଢ଼ୀ ବି ଅଛି। ଆଚ୍ଛା। 200 ଟଙ୍କା ପଡ଼ବା। ଆଚ୍ଛା, 200। ହଁ। ନା, ଦେଖୁନ୍, 200 ଟଙ୍କାରେ ପାଇଯିବେ। ଆଜ୍ଞା, ଇଟା କେତେ? ବିହାଘର ଲାଗି। ବିହାଘର ଲାଗି। ହଁ। ଇ ଶାଢ଼ୀର କେତେଟା ଡିଜାଇନ ବାହାରି ଯିବା? ଏଟା ବାହାରସି, ପାଞ୍ଚଟା ଡିଜାଇନ ବାହାରସି। ପାଞ୍ଚଟା ଡିଜାଇନ। ହଁ, ପୁରା ପାଞ୍ଚଟା ବକ୍ସରେ। ଆଚ୍ଛା। ବକ୍ସରେ ପୁରା ପାଞ୍ଚଟା ଆସବା। ଆଚ୍ଛା, ପାଞ୍ଚଟା। 200 ଟଙ୍କା ପଡ଼ବା, ହଁ। 200 ଟଙ୍କା ପଡ଼ବା। 200 ଟଙ୍କା ପଡ଼ବା। ଆଚ୍ଛା, ଠିକ୍। ତ ଦେଖଲା, ଆଉ କାଣା ବାହାରି ଯିବା ଆଜ୍ଞା? ହେଲା ଆଜ୍ଞା, ଏଇଟାର ପାଟ ବହୁତ ଅଛେ, ଡବଲ ଧଡ଼ି ମାନେ ବି ଅଛେ। ହଁ। ଡବଲ ଧଡ଼ି ବହୁତ ଅଛେ। ଆଚ୍ଛା। ରେଞ୍ଜର। ଦେଖିବେ ହେଲେ ଗୁଟେ ରାମାଗିରି ଆପଣଙ୍କୁ ସିମ୍ପଲ ଦେଖେଇ ଦଉଛେ। ଆଚ୍ଛା। ରାମା ଗ୍ରୀନ ଡବଲ ଧଡ଼ି। ଇଟାର ଭିଡିଓରେ ଆମେ ନେକ୍ସଟ ଡବଲ ଧଡ଼ି ଭିଡିଓରେ ଦେଖା ନାଇଁ ହେଇ, ତାର ମାନେ ନାଇଁ ଭାବୁନ୍ ଯେ ଆଜ୍ଞା କନେ ଡବଲ ଧଡ଼ି ନାଇଁ ନ, ଡବଲ ଧଡ଼ି ଅଛେ। ଆପଣ ମାନେ ଆସୁନ୍, ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ ମାନେ ଅଛେ। ଦେଖୁନ୍, କାମ ଦେଖୁନ୍, ପାଟ ଶାଢ଼ୀ ଲେଖେ ଡିଜାଇନ ହେଇଛେ, ଦେଖି ପାରୁଛନ୍ ପୁରା ଭଲସେ ଦେଖୁନ୍। ତ ଭିଡିଓକେ ମୁଇଁ ଇନେ ୱେଟ କରୁଛେ, ଆପଣ ମାନେ ଆସୁନ୍। ଏନ୍ତା ଡବଲ ଧଡ଼ି କହିଲେ ବହୁତ ଟାଇପର ଅଛେ, ରାମା ଗ୍ରୀନର, ଏନ୍ତା ପିଙ୍କ କହିଲେ ପିଙ୍କ ଅଛେ। ଆଚ୍ଛା। ଆଉ ଡବଲ ଧଡ଼ି ବି ବହୁତ ଅଛେ, ଲେକିନ୍ ଗୁଟେ ଭିଡିଓରେ ଆମେ ସବୁଟା ଦେଖେଇ ନା ପାରୁ। ହଁ। ନେକ୍ସଟ ଭିଡିଓରେ ଆମେ ଦେଖାମୁ। ଆଚ୍ଛା, ଆଚ୍ଛା। ଦେଖୁନ୍, ନେକ୍ସଟ ଭିଡିଓରେ ଇ ସବୁ କଲେକ୍ସନ ଆସବା ନାଇଁ? ସବୁ କଲେକ୍ସନ ଆସବା। ଆଉ ଠିକ୍। ଥାନ ଯେନ୍ ଦେଖାମା, ପୁରା 8000 ବାଲା ଥାନ ଦେଖାମା। 8000 ଥାନ? 8000 ଥାନ ଦେଖାମା। ଆଚ୍ଛା, ଆଚ୍ଛା। ବେଲେ ନେକ୍ସଟ ଭିଡିଓ ଦେଖବାକେ ମିଲବା। ବେଲେ ଏ ଭିଡିଓକେ ଇନେ ୱେଟ କରୁଛେ। ଠିକ୍ ତ ଆଜ୍ଞା, ରହିଲି, ଜୁହାର ଆଜ୍ଞା।